ଜୁହାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣ ସମସ୍ତେ ଭଲସେ ଥିବେ। ଆଉ ଆଜିର ଏଇ ନୂଆ ଭିଡ଼ିଓଟିକୁ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ, ମୁଇଁ ଅଞ୍ଜୁ। ତ ଏବେ ତ ମୁଇଁ ସକାଲର କାମ ସବୁ ସାରିଦେନିନ, ଆଉ ଗାଧା ପାଧା କରିକିନା ଆସିଛେଁ। ଆଉ ଆଜି କାଣା କି ରନ୍ଧାବଢ଼ା, ଘରେ ଥିଲେ ତ ରନ୍ଧାବଢ଼ା କାମ, ଆଉ କାଣା କାମ ତ ହେନ୍ତା ରନ୍ଧାବଢ଼ା କାମ ଏକା କରବାକେ ପଡ଼୍ସି। ତ ଭାତ୍ ଏବେ ମୁଇଁ କରିଦେନିନ, ଆଉ କାଣା କରିଥିନି କି ଅମୃତମଡ଼ା ସିଝେଇ ଦେଇଥିନି, ତ ସେଟା ଏବେ ତରକାରୀ କରମି। ତ ମସଲା ମସଲି ବି ସବୁ ରେଡ଼ି କରିଦେନିନ, ବେଲେ ବାଟି ଆନିନ। ଆଉ ସିଲ୍ରେ ବାଟି ଦେସି, କାଏଁ ଯେ କମ୍ ମସଲା ଟିକେ ଲାଗ୍ସି ତ, ହେଥିର୍ଲାଗି। ଗ୍ରାଇଣ୍ଡର୍ରେ ନି ହୁଏ କମ୍ ମସଲା, ତ ସେଥିର୍ଲାଗି ମୁଇଁ ସିଲ୍ରେ ବାଟି ଦେସି। ତ ଦେଖୁନ୍, ଇଟା ଅମୃତମଡ଼ା ମୁଇଁ ସିଝେଇ ଦେଇଥିନି, ଆଉ ଇଟା ସବୁ ଗୁଟେ ଥାଲିରେ ଇଟା କାଢ଼ି ଦେଇଛେଁ। ଆଉ ତାର୍ ସାଙ୍ଗେ କାଣା କି ଇଟା ମସଲା ମୁଇଁ ବାଟି ଆନିନିନ ସିଲ୍ରୁ। ତ ଏବେ ଆମେ ଅମୃତମଡ଼ା ତରକାରୀ ରାନ୍ଧମା। ତ ଏଥିରେ ଚନା ଟିକେ ମିଶେଇଥିଲେ ଭଲ୍ ଲାଗିଥିତା, କିନ୍ତୁ ମୋର୍ ମନେ ନି ପଡ଼ଲା। ରାତିରେ ବୁତରେଇ ଦେଇଥିଲେ ଚନା ଭଲ୍ ହେଇଥିତା, କିନ୍ତୁ ଏବେ ଆଉ କଲେ ନି ହେଇପାରେ, ସେଟା ସିଝି ନାଇଁ ପାରେ। ତ ସେଥିର୍ଲାଗି ନି ଦେଇନ ଚନା। ଆଉ ଚନା ଦେଲେ ବହୁତ୍ ଭଲ୍ ଲାଗ୍ସି ତରକାରୀ, ଅମୃତମଡ଼ା ଆଉ ଚନାକେ। ତ ଆସୁନ୍, ଅମୃତମଡ଼ା ତରକାରୀ ଆଜି ରାନ୍ଧମା। ଦେଖୁନ୍, ଏବେ ତ ମୁଇଁ ରନ୍ଧାବଢ଼ା ସାରନି, ଆଉ କାଣା କରମି ବୋଲି ଭାବୁଛେଁ। ମୋର୍ ବହୁତ କାମ୍ ଅଛେ। ଏବେକା ମୁଇଁ ସିଲେଇ କରମି, କାଏଁ ଯେ କପଡ଼ା ଲତା ବି ପଡ଼ିଛେ, ତାମାନେ କଲେଜ୍ ଡ୍ରେସ୍ ମାନେ ସବୁ ଅଛେ ନି ସିଲାବାର୍, ତ ସେଟା ସିଲେଇ କର୍ମା। କାଏଁ ଯେ ଏବେ କଲେଜ୍ ପିଲାମାନଙ୍କର ସବୁ ଆଡ଼ମିସନ୍ ଚାଲୁଛେ, ତ ହେଥିର୍ଲାଗି ସବୁ କଲେଜ୍ ୟୁନିଫର୍ମ ମାନେ ସବୁ ପଡ଼ୁଛେ, ତ ସେଟା ଆମ୍କେ ସିଲେଇ କରିକି ଦେବାକେ ପଡ଼ବା। ତ ଦେଖୁନ୍, ଇଟା ମୁନଗା ଶାଗ୍ ବି ଆନି ଦେଇଛନ୍, ଆଉ ସେଟା ରାନ୍ଧବାର୍ ଲାଗି ପଡ଼ବା। ତ ଦେଖୁନ୍, ଦେଖିପାରୁଥିବେ। ସବୁ ବାଛି ବୁଛା କରି ଏକା ଆନି ଦେସନ୍ ନ, ଯେବେ ବି, ଯେହେଁ ଶାଗ୍ ହେଲେ ବି ଟିକେ ସେ ମୋର୍ ଶ୍ୱଶୁର୍ ବାଛି ବୁଛା ଦେସନ୍। ମତେ କେବେ ବାଛବାର୍ ଲାଗି ନି ପଡ଼େ ଶାଗ୍ ସୁଗା। ପ୍ରାୟତଃ କେବେ କେନ୍ତା ବାଛ୍ସି, କିନ୍ତୁ ସବୁବେଲେ ତାମାନେ ବାଛି ଦେସନ୍। ଶାଗ୍ ସୁଗା ଆନିକିନି ନିଜେ ବାଛି ଦେସନ୍, ଆର୍ ଖାଲି ରନ୍ଧା ରୁନ୍ଧି ଟିକେ କରିଦେସି। ଆଉ ଏଇଟା ମୁନଗା ଶାଗ୍ ତ ଆନିଛନ୍, ଏବେ ମୁଇଁ ରନ୍ଧାବଢ଼ା ଟିକେ କରିଦେମି ମୁନଗା ଶାଗ୍। ହେନ୍ତା ବି ଭାତ୍ ଆଉ କାଣା କି ଅମୃତଭଣ୍ଡା ତରକାରୀ ତ କରିଦେଲିନ, ଏବେ ମୁନଗା ଶାଗ୍ ଟିକେ ଏଇଟା ରାନ୍ଧିଦେମି। ଆଉ ମତେ ଭୋକ୍ ବି ଲାଗଲାନ, ବହୁତ ଜୋରରେ ପୁରା ଭୋକ୍ ଲାଗଲାନ। ତ କାଣା କରମି, ବାସି ଅଛେ, ତ ସେଟା ବାସି ଟିକେ ଖାଇମି ମୁଇଁ, ଆଉ ସିଲାମି। ତ ଦେଖୁନ୍, ମୋର୍ ମୁନଗା ଶାଗ୍ ବି ବନି ରେଡ଼ି ହେଇଗଲା। ମୁନଗା ଶାଗ୍ ଆଉ ଅମୃତଭଣ୍ଡା ତରକାରୀ, ପିଆଜ୍। ତ ମୁଇଁ କାଣା କରିଛେଁ ଏବେ, ବାସି ଦୁଇଟା ଏଇଟା ଆନିଛେଁ, ତ ବାସି ଦୁଇଟା ଖାଇମି। ତ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ବହୁତ ମାତ୍ରାରେ ସେୟାର ବି କରବେ। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍କେ ନୂଆ ହିଁ ଆସିଛନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଅମୃତଭଣ୍ଡା ତରକାରୀ ବହୁତ ଟେଷ୍ଟି ହେଇଛେ, ପୁରା ଭଲ ଲାଗୁଛେ। ଆଉ ମୁନିଗା ଶାଗ୍ ବି ଭଲ ଲାଗୁଛେ। ତ ମୁଇଁ ବାସି ଖାଇଦେସି।